ବେଲଜୟପୁରିଆ, ମରାକୁଟା। ଏନେ ଉପସ୍ଥିତ ଥିବା ଆମର ଝାରସୁଗୁଡ଼ା ଜିଲ୍ଲାର ଏଡିଏମ୍ ମହୋଦୟ ଓ ଏକ୍ସନ ଇସ୍ପାତର ଯେନ୍ ବି ବଡ଼ ବଡ଼ ପଦାଧିକାରୀ, ମ୍ୟାନେଜମେଣ୍ଟ, ସେ ଆଜ୍ଞାମାନେ, ଆଉ ସରପଞ୍ଚ, ସମିତି ମେମ୍ବର, ଆଉ ଯେତ୍କି ବି ଆମର ଇଲେକ୍ଟ୍ରୋନିକ ପ୍ରେସ୍ ମିଡ଼ିଆ ଭାଇ ଅଛନ୍, ଆଉ ଆମର ଏନେ ଯେନ୍ 10ଟା ଗାଁର ଯେନ୍ ନାଁ ଲେଖା ହେଇଛେ, ସେ 10ଟା ଗାଁରୁ ଯେନ୍ ମାନେ ବି ଆମର ବଡ଼ ବଡ଼ ଦଦା ଭାଇ, ମା ମାଉସୀ ଆଇଛନ୍, ସମସ୍ତଙ୍କୁ ମୋର ନମସ୍କାର। ଆଜ୍ଞା, ଆଜିର ଦିନଟା ସବୁଦିନ ଲାଗି ମନେ ରହେବା। ଆମର ଏଇ 10ଟା ଗାଁର ଗୋଟେ ପ୍ରକାର ଯଦି ଦେଖମା, ଭାଗ୍ୟ ନିର୍ଦ୍ଧାରଣ ବି ହଉଛେ। କାହାର ହଉଛେ ନା, ଆମର ଯେନ୍ ନ୍ୟୁ ଜେନେରେସନ ଆଉଛନ୍, ଯେନ୍ ଯୁବପିଢ଼ି ଆଉଛନ୍, ତାଙ୍କର ଭବିଷ୍ୟତ ଲାଗି ଏଇଟା ଗୋଟେ ଆଜିର ଦିନଟା ବହୁତ ବଡ଼ ମାୟନେ ରଖବା। ଆଜ୍ଞା, ଯେତେବେଲେ 2004 ମସିହାରେ ଏକ୍ସନ ଇସ୍ପାତ ଆସିଥିଲା, ସେ ଆଜ୍ଞା କହୁଥିଲେ, ସମସ୍ତେ ଆମେ ବହୁତ ଖୁସି ଥିଲୁ। କିନ୍ତୁ ହଠାତ୍ ଦିନେ ସମୟ ଆସିଲା, ପ୍ଲାଣ୍ଟ ବନ୍ଦ ହେଇଗଲା, ଯେନ୍ଥିରେ କି ଇ ଏରିଆର ଇକୋନୋମିକ ଗ୍ରାଫ ବହୁତ ଡାଉନଫଲକେ ଯାଇଥିଲା। ଆଉ ଏଇଟା ତ ସତ୍ ହେ, ଏକ୍ସନରେ କିଛିଟା ଲୋକ ଡାଇରେକ୍ଟ କର୍ମଚାରୀ ଅଛନ୍, ୟା କିଛିଟା ଲୋକ କିଛିଟା ତାଙ୍କର ନିଜର ବେପାର କରିକରି, ବିଜନେସ କରିକରି ବି ସେ ଚଲଉଛନ୍। ସେ ପ୍ରତ୍ୟକ୍ଷରେ ହଉ କି ପରୋକ୍ଷରେ ହଉ, ସମସ୍ତେ ଆମେ ଲାଭବାନ ହଉଛୁ। ତ ଇନେ ମୋର କହେବାର, ଏବେ ଯେନ୍ ନୂଆ ଯେନ୍ ଏକ୍ସନ ଇସ୍ପାତ ବା ଯେ ରୁଙ୍ଗଟା ଗ୍ରୁପ ଆସିଲେ, ତାଙ୍କୁ ଆମେ ସମସ୍ତେ ବହୁତ ମାତ୍ରାରେ ୱେଲକମ କରୁଛୁ। ଆମେ ଚାହୁଁଛୁ ପ୍ଲାଣ୍ଟ ଫିର୍ ସେ ଆସୁ, ଫିର୍ ସେ ଚାଲୁ, ଆଉ ଆମର ଏରିଆ ଇ 10ଟା ଗାଁ ଫିର୍ ସେ ଆଉ ଖେଲି ବସୁ। ଇ ଜାଗାରେ ଗୁଟେ ଗୁଟେ ପ୍ରୋବ୍ଲେମ ଦେଖବାର୍‌କେ ମିଲସି। କେନ୍ସିରେ ବି କିଛି ବି ଗୁଟେ ଯେତେବେଲେ କାମ ହେସି, ତାର କିଛିଟା ରଙ୍ଗ ଇମ୍ପାକ୍ଟ ବି ଥିସି ଆଉ କିଛିଟା ରାଇଟ ବି ଥିସି। ତ ପ୍ଲାଣ୍ଟର ଭଲ୍ କଥା ତ ଇଟା କି ଆମର ଇକୋନୋମିକ ଗ୍ରୋଥ କରବା, ଆମେ ଚାକରି ପାଏମା, କିଏ ବିଜନେସ କରବା, କିଏ ଠିକା କରବା। ଲେକିନ କିଛିଟା ଇନେ ଖରାପ ଜିନିଷ ବି ଅଛେ। ଖରାପ କାଣା ଅଛେ, ମୁଇଁ ଦୁଇ ତିନିଟା ପଏଣ୍ଟ କହେବି। ସେ ଆଜ୍ଞା ଗୁଟେ ଯେନ୍ କହିଥିଲେ, ଆମର CSR fund ଅଛେ। ଆଜ୍ଞା, CSR fund ଲାଗି ବହୁତ ବହୁତ ଧନ୍ୟବାଦ। CSR ଫଣ୍ଡଟେ ଆପଣମାନେ ଭଲ୍ ହିସାବରେ ଫୋକସ କରୁନ୍, ଯେନ୍ଥିରେ କି ସବୁନୁ ବଡ଼ ଆମର ସମସ୍ୟା ରହିସି ପଲ୍ୟୁସନର। ତ ପଲ୍ୟୁସନ ଉପରେ ଆପଣ ଧ୍ୟାନ ଦେବେ। 2 ନମ୍ବରରେ ଗୁଟେ ଆମେ ଫେସ୍ କରସୁଁ ଆଜ୍ଞା, ଯେତେବେଲେ ଇ ପ୍ଲାଣ୍ଟ ଯେତେବେଲେ ଚାଲୁଥିଲା ୟା ଏବେ ଚାଲବା, ଯେନ୍ତା କି 0.5ରୁ ଇଏ 7.65କେ ଇଏ ଗ୍ରୋଥ କରୁଛେ। ମାନେ ନିହାତି ଭାବରେ 2004 ମସିହାର ଯେନ୍ ଏକ୍ସନ ଥିଲା, ଏବେ ତାର 5 ଗୁଣା 10 ଗୁଣା ଇଏ ବଢ଼ିଯିବା। ତ ଇ ରାସ୍ତାରେ ଯେନ୍ ଭାରି ଯାନ ମାନେ ଚାଲବା, ଯେନ୍ ବଡ଼ ବଡ଼ ଗାଡ଼ି ଚାଲବା ଆଜ୍ଞା, ସେଥିରେ ଆମର ଛୁଆ ମାନେ ସ୍କୁଲ ଯାଉଛନ୍, ସେ ରାସ୍ତାରେ ଆମେ ମେଡିକାଲ ଯାଉଛୁ। ତ ସେ ଭାରି ଯାନ ଚଳାଚଳ ଲାଗି ତାର କିଛି ଗୁଟେ ଭଲ୍ ହିସାବରେ ବ୍ୟବସ୍ଥା କରାଯାଉ। ତାରପରେ ମୁଇଁ ସେକେଣ୍ଡରେ କହେବି, ଆମର ଇ ଯେନ୍ ଜମି ଦଉଛୁ ଆଜ୍ଞା, ଇ ଜମି ଯଦି ମୋର ବି ଯାଉଛେ, ଇ ଜମି ମୋର ନୁହେଁ। ସମୟ ଥିଲା ଏଇଟା ମୋର ବାପାର ଥିଲା, ଫେର୍ ସମୟ ଥିଲା ମୋର ଅଜାର ଥିଲା, ତାର ଅଜାର ଥିଲା, ଏ ପାଞ୍ଚ ପିଢ଼ି 10 ପିଢ଼ି ଯାଇଥିଲା ଆଜ୍ଞା, ଆମର ଘର ସଂସାର ଇ ଜମିରୁ ଚଲୁଥିଲୁ। ଆଜି ଆମେ ଏକ୍ସନକେ ଦେଇ ଦେଇଛୁଁ, ବା ଆହୁରି ଯେନ୍ ଜମି ଅଛେ ଏକ୍ସନକେ ଦମୁ, ଯେ ଆମର ବି ଯେନ୍ ଆଗାମୀ ପିଢ଼ି ଆସବେ, ଆମେ ଯେନ୍ ମାନେ ଜମି ଦେଇଛୁଁ, ସେମାନେ ବି ଉପରେ ଯେହେତୁ ଆମେ ଡିପେଣ୍ଡେବଲ ଥିଲୁ, ତ ତାଙ୍କୁ ବି ଇନେ ରୋଜଗାର ଦିଆଯାଉ। ଯାହାର ବି ଯେନ୍ ହିସାବରେ ଶିକ୍ଷାଗତ ଯୋଗ୍ୟତା ଥିବା, ସେ ଶିକ୍ଷାଗତ ଯୋଗ୍ୟତା ହିସାବରେ ସମସ୍ତଙ୍କୁ ଇନେ ରୋଜଗାର ଦିଆଯାଉ। ଆଉ ଗୁଟେ ଦେଖବାର୍‌କେ ମିଲସି ଆଜ୍ଞା, କିଛିଟା ଜାଗାରେ ଲୋକ୍ ଯଦି ଆମର ଗାଁରେ ହଉ ୟା ଘରରେ ହଉ ୟା ଆମର ସହରରେ ହଉ, ଯେତେବେଲେ ଗୁଟେ ଡେଭଲପ କାମ ହଉଛେ, ଯେତେବେଲେ ଏରିଆର ଗୁଟେ ଭଲ୍ କାମ ହଉଛେ, ସେ ଜାଗାରେ ସମସ୍ତଙ୍କୁ ସହଯୋଗ କରବାର ଅଛେ। ଲେକିନ କିଛିଟା ଲୋକ୍ କାଣା କରସନ୍, ନାଇଁ ନାଇଁ, ବିଜେପି, ବିଜେଡି, କମ୍ୟୁନିଷ୍ଟ, ଆମ୍ ଆଦମୀ ଭରି ଦେଇକରି ସେନ ପଲ୍ୟୁଟେଡ୍ କରିଦେସନ୍। ତ ମୁଇଁ ଇନେ ଏକ୍ସନର ମ୍ୟାନେଜମେଣ୍ଟ ଆଜ୍ଞାକୁ, ଆମର ଜିଲ୍ଲା ପ୍ରଶାସନର ଆଜ୍ଞା ଯେନ୍ ଅଛନ୍, ତାକୁ ମାନେ ଷ୍ଟ୍ରିକ୍ଟଲି କହେବାର୍‌କେ ଚାହେଁବି ଏଇଟା ଯେ ଇ ଜାଗାରେ ଆଜ୍ଞା କେନ୍ସି ଜାଗାରେ ବି ଇନେ ରାଜନୀତି କେବେ ନି ଢୁକାବାର କଥା, ନା ସେ ବିଜେଡିରେ ଅଛେ, ନା ସେ ବିଜେପିରେ ଅଛେ। ଇନେ ଆଜ୍ଞା ଆମର ଏରିଆ ଡେଭଲପ ହଉ, ଏରିଆର ଡେଭଲପର କଥା ଚିନ୍ତା କରୁନ୍, ଆର୍ ସବୁବେଲେ ସମସ୍ତଙ୍କର କଥା ଚିନ୍ତା କରୁନ୍। ଆଜ୍ଞା କହୁଛନ୍ ବିଜେଡିରୁ ପ୍ରେସର ଅଛେ, କେନ୍ ଆଜ୍ଞା କହୁଛନ୍ ବିଜେପିରୁ ପ୍ରେସର ଅଛେ। ଜାଗା ଆଜ୍ଞା ଆମର ତିନି ପିଢ଼ିରୁ ଆମର ସେଇ ଜାଗାରେ ଆମେ କମେଇ ଖାଉଥିଲୁ, ଆଉ ଆଗାମୀ ବି ତିନି ପିଢ଼ି ଯାଏ ଆମର ସେଇ ଜାଗାରେ କମେଇ ଖାଇଥିତେ। ତ ମୁଇଁ ଏଇଟା କହିବି, ଜବ ତକ୍ ଇନେ ପ୍ଲାଣ୍ଟ ଅଛେ, ଆମେ ଯେନ୍ ଜମି ଦେଇଛୁ, ଆମକେ ରୋଜଗାର ଦିଆଯାଉ, ଯାହାର ଯେନ୍ ବି ଶିକ୍ଷାଗତ ଯୋଗ୍ୟତା ଅଛେ।